ଆଜିର ବ୍ଲଗ୍ ଇଟା ଆମ୍ବ ଚୁରେଇ ଆସିଛୁଁ, ଇଟା ଆମ୍ବ ଚୁରେଇକିରି ଖାଇମୁ। ଇଟା ଆମ୍ବ ଝାରବା ପିଣ୍ଡୁ ବାବୁ ଯେନ୍କା ଦେଖୁଛେ ଗଛରେ କେନ୍ ଫାଲେ ଆମ୍ବ ଅଛେ, କେନ୍ ପଟେ ନାଇଁ। ଦେଖି ସାରିଲେ ସେ ଲାବଡ଼ ମାରିକି ଝଡ଼ାବା, ତାପରେ ଫେର୍ ମାର, ମାର, ମାର। ଲାବଡ଼ ମାରିଲେ ଯାଇକିରି ହେବା। ନାଇଁ, ମୁଇଁ ହେତ୍କି ତାକତ ଯାଇଥିଲୁ, ଆମ୍ବ ଦିଟା ଚୁରେଇକି ଆନିକିରି କଟା ଯାଉଛେ। କଟା ହେଇକିରି ଏଟା ନୁନ୍ ମିର୍ଚା ପୁରା ଠେସା ହେଇକିରି ଆମ୍ବକେ ପିସ୍ ପିସ୍ କରି କଟା ଯିବା। ଆର୍ ତାର୍ ସାଙ୍ଗେ ବନାଇକିରି ଖାଇବା। ଖାଇଲା ବେଲେ ଫେର୍ ତମକୁ ଦେଖଉଛେ। ଏଟା ଫେର୍ ନୁନ ଦିଆଗଲା ଏଛେନ୍କା। ନୁନ ସାଙ୍ଗେ ତାର୍ ଚଟନି ବନାଯିବା। ତାର୍ ପରେ ଆମ୍ବ କାଟିକିରି ଏଥିରେ ଖୁଆଯିବା। ଏଟା ଆମ୍ବ କଟିଂ ହେଇ ଚାଲିଛେ। ପିଣ୍ଟୁ ବାବୁ ଏଟା ଆମ୍ବ କାଟୁଛେ। ଖାଇଲା ବେଲେ ଫେର୍ ଦେଲେ ଦେଖାମୁ। ଏଟା ଆମ୍ବ କଟିଂ ଚାଲିଛେ। ଆମ୍ବ ଦନାକେ ଆସି ସାରିଲାନ। ଏଛେନ୍ ମିକ୍ସ ହଉଛେ ଏଟା। ପିଣ୍ଟୁ ବାବୁ ମିକ୍ସ କରୁଛେ। ଝିଣ୍ଟା ଟିକେ ମାରିଦେବ। ନାଇଁ, ଠିକ୍ ହେବା। ମସଲାଟା ତାର୍ ସବୁଆଡ଼େ ଲାଗ୍ବା ନା, ନୁନ୍ଟା ପୁରା। ନାହେଲେ ବାଗ ନାଇଁ ଲାଗ୍ବା। ଏଟା ଆମ୍ବ ଖାଇବା ଷ୍ଟାର୍ଟ ହେଇଗଲାନ। ଏଟା ପିଣ୍ଟୁ ବାବୁ ଆମ୍ବ ଖାଉଛେ। କେନ୍ତା ଟେଷ୍ଟ ଲାଗୁଛେ ପିଣ୍ଟୁ ବାବୁ ବତାବ। ମାଇ ଗଡ୍, ମସ୍ତ ଲାଗୁଛେ ପୁରା। ପୁରା ବେଷ୍ଟ, ବେଷ୍ଟ। କେବେ ନିଜେ ବି ବନେଇକିରି ଖାଇ ଦେଖ, ଟ୍ରାଏଲ୍ ମାରି ଦେଖ। ଚଟଣିଟା ଦେଖ, ଆମ୍ବ କେନ୍ତା ଲାଗୁଛେ ଯେ। କେବେ ନିଜେ ଖାଇକିରି ଟିକେ ଟ୍ରାଏଲ୍ ମାରବ, ତାରପରେ କମେଣ୍ଟରେ ବତାବ। ଏଟା ଆମେ ଫେର୍ ଚୁରେଇକିରି ଖାଉଛୁଁ ଆମ୍ବ। ଚୁରେଇକିରି ଖାଇଲେ କେନ୍ତା ମଜା ଲାଗ୍ସି ଫେର୍ ଜାନିଦେବ ଏଟା। ନା ବାବୁ, କେନ୍ତା ମଜା ଲାଗୁଛେ ଚୁରେଇକିରି ଖାଉଛୁଁ? ଚୁରେଲାର ମଜା ଯେ ପାଇଛେ ସେ ଜାନି ଜାନବା।